ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଛୁଆମାନଙ୍କର ତ ଅତି ପ୍ରିୟ ଏ ଦେଶୀ କୁକୁଡ଼ା ଝୋଲ। ଏଇଟା ଦେଖୁନ୍, ଅଧା କେଜି ଏ। ତ ଭିଡ଼ିଓ କେ ଏନ୍ତା କଣ୍ଟିନ୍ୟୁ କରୁନ୍। ଏଇଟା ଗୋଟେ ପିଆଜ ନେଇଛେ, ଛୋଟ ଛୋଟ କରି କାଟି ଦେଇଛେ, ଆଉ ଗୋଟେ କଞ୍ଚା ମିର୍ଚା। ସେଥିରେ ଦେଖୁନ୍, ମସଲା ବାଟବାର ଲାଗି ନେଇଛେ ଜିରା, ଆଉ ସେଥିରେ ମିକ୍ସ ମସଲା ସବୁ ଦେଇଦେମା ଏଥିରେ। ସେଥିରେ ଦେଇଦେମା ଗରମ ମସଲା ଟିକେ, ଗ୍ରାଇଣ୍ଡିଙ୍ଗ କରିଦେଲେ ଭଲ ଭଲ୍ ହେସି। ଆଉ ଲେସୁନ୍ ଇଟା ଦେଖୁନ୍ ନେଇଛେ, ସେଥିରେ ଅଦା ଟିକେ ଦେଇଦେବେ। ଦେଶୀ କୁକୁଡ଼ା ବହୁତ ଟେଷ୍ଟ ଲାଗ୍ବା। ଆଉ ଦେଶୀ କୁକୁଡ଼ାଟା ସବୁବେଲେ ପ୍ରେସର୍ କୁକର୍ରେ ରାନ୍ଧବେ। ଏଇଟା ପ୍ରେସର୍ କୁକର୍କେ ମୁଇଁ ପହଲା ଗରମ କରିଦେଉଛେ। ପେନ୍ ଟିକେ ଥିଲା, ଦେଖୁନ୍ ଇଟା ଆଉ ଗରମ ହେଇଗଲାନ। ପହଲା କାଣା କର୍ମା, ତେଲ ଦେଇଦେମା। ମିର୍ଚାକେ ମୁଇଁ ନି ବାଟି ଛୋଟ ଛୋଟ କରି ଦେଇ ଦେଇଛେ, ଛୁଆମାନେ ବି ଖେଇ ପାରବେ। ମିର୍ଚା ଦେଲେ ତ ଛୁଆମାନେ ଖେଇ ନି ପାରନ୍। ଛୁଆମାନଙ୍କର ତ ବହୁତ ପ୍ରିୟ ଖାନା ଏ ଚିକେନ୍। ତ ଏଇଟା ଦେଖୁନ୍, ପହଲା ପିଆଜକେ ଭାଜି ଦେମା। ବେଶୀ ନି ଭାଜବେ, ଟିକେ ଟିକେ ଲାଲ ହେଇଗଲେ କି ହେଇଯିବା, ଏଇ ହିସାବରେ ଭାଜବେ। ଆଉ ସେଥିରେ ଆମେ ସେ କଞ୍ଚା ମିର୍ଚାକେ ଦେଇଦେମା ପଛେ, ବେଶୀ ରାଗ ନି କରେ। ଏଇ ଟାଇପ୍ରେ ଦେଖୁନ୍ ଭାଜବେ, ବେଶୀ ଭାଜଲେ ବି ଭଲ୍ ନି ଲାଗେ। କଞ୍ଚା ମିର୍ଚାକେ ବି ଦେଇଦେମା ସେଥିରେ। ଇହାଦେ ଗ୍ରାଇଣ୍ଡିଙ୍ଗ କରିଥିବାର ମସଲାକେ ସବୁକେ ଦେଇଦେମା। ଦେଖୁନ୍, କେତେ ବଢ଼ିଆ ପାଲିସ୍ ହେଇଛେ ପୁରା। ବଟା ମସଲା ନି ଦେଲେ ଭଲ୍ ନି ଲାଗେ। ଯେନ୍ସି ବି ହଉ, ମାଛ ମାଂସ ରାନ୍ଧ ୟା ଜାଣା ବି ରାନ୍ଧ, ସବୁ ପାଉଡ଼ର ଦେଲେ ଭଲ୍ ନି ଲାଗେ, ଟେଷ୍ଟ ନି ଆସେ। ମସଲାକେ ଟିକେ ଭଲ୍ କରି ଭାଜି ହେଇଦେବେ। ଯଦି ବି ତଲେ ଲାଗିଯିବା ବୋଲେ ଟିକେ ଟିକେ ପାଣି ଦେଇ ଦେଇ ଭାଜବେ, ଯେନ୍ତାକି ମସଲା ନି ଲଟକେନ। କଲର୍ ଗୁଣ୍ଡ ଦେଇଦେମା। ପହଲା ଟିକେ ହଳଦୀ ଦେଇଦେବେ ସେଥିରେ। ଆଉ ଏଇଟା ଦେଖୁନ୍, ଚିକେନ୍ ମସଲା, ଚିକେନ୍ ପାଉଡ଼ର ଦେଇ ଦଉଛେ। ଆଉ ମସଲାକେ ଟିକେ ଭଲ୍ କରି ଭାଜି ହେଇଦେବେ। ଦେଖୁନ୍, କେନ୍ତା କରି ଜାନବେ ଭାଜି ହେଇଗଲା ବୋଲି? ତେଲ ଅଂଶଟା ଉପରକେ ପଲେଇ ଆସବା, ତ ଆପଣମାନେ ଜାଣିପାରିବେ କି ମସଲା ରେଡ଼ି ହେଇଗଲାନ। ଆଉ ଗୋଟିଏ ସେଥିରେ ପତାଲି ଦେଇଦେବେ। ଦେଖୁନ୍, ଏଇଟା ମସଲା ହେଇଗଲାନ। ତ ଆମେ ଇହାଦେ କାଣା କର୍ମା, ମାଂସକେ ସେଥିରେ ଦେଇଦେମା। ଆଉ ମାଂସକେ ସେଥିରେ ମସଲା ସାଙ୍ଗେ ଟିକେ ଭଲ୍ କରି ଭାଜି ହେଇଦେବେ। ଆଉ ମାଂସଟା ମସଲାରେ ପ୍ରାୟତଃ ସିଝିଯିବା ଦେଖିବେ। ଭଲ୍ କରି ଟିକେ ମସଲା ସାଙ୍ଗେ ମିକ୍ସ କରିଦେବେ ପହଲା ମାଂସକେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଆଉ ଯେନ୍ମାନେ ବି ମୋର୍ ଭିଡ଼ିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ଭିଡ଼ିଓଟି ପସନ୍ଦ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ ଆଉ ସେୟାର କରିଦେବେ। ଦେଖୁନ୍, ଏଇଟା ଭଲ୍ କରି ମୁଇଁ ମସଲା ସାଙ୍ଗେ ମିକ୍ସ କରିଦେଇଛେ। ଆଉ ଇହାଦେ ଆମେ କାଣା କର୍ମା, ପ୍ରେସର୍ କୁକର୍କେ ଢାପି ଦେମା, ଯେନ୍ତାକି ସେଥିରେ ଟିକେ ଟିକେ ସିଝି ସିଝି ମସଲା ବି ଭାଜି ହେଇଯିବା ଆଉ ମାଂସ ବି। ଆଉ ସେଥିରେ ନୁନ୍ ଦେଇଦେମା, ସ୍ୱାଦ ଅନୁସାରେ ନୁନ୍ ଦେବେ। ବେଶୀ ନୁନ୍ ଦେଲେ ଭଲ୍ ନି ଲାଗେ, ଲୁନିଆ ଲାଗ୍ବା। ଦେଖୁନ୍, ଏଇଟା ଟିକେ ଟିକେ ଏନ୍ତା ଅଡ଼େ ଅଡ଼େ ଦେଖୁଥିବେ, ବେଶୀ ଟାଇମ୍ ନି ଲାଗେ। ଦେଖୁନ୍, ଏଇଟା ହେଇଗଲାନ, କେତେ ବଢ଼ିଆ ହେଇଛେ। ଦେଖୁନ୍, ସିଝି ବି ଗଲାନ ପ୍ରାୟତଃ। ତ ଆମେ ଇହାଦେ କାଣା କର୍ମା, ପାଣି ଦେଇଦେମା ସେଥିରେ। ଦେଖୁନ୍, ଏଇଟା ଆମେ ପାଣି ଦେଇ ଦଉଛେ। ଆଉ ଭଲ୍ କରି ପ୍ରେସର୍ କୁକର୍କେ ଢାପି ଦେବେ। ଆଉ ଦୁଇଟା ସିଟି ହେଇଗଲେ କି ହେଇଯିବାନ। ବେଶୀ ସିଟି ନି ଲାଗେ, କାଁ କି ପହଲାରୁ ଆମର୍ ମାଂସଟା ସିଝି ଯାଇଛେ ମସଲା ସାଙ୍ଗେ। ବହୁତ ଟେଷ୍ଟ ଲାଗ୍ବା, ଦେଖିବେ। ସିଓର ଏନ୍ତା ଟ୍ରାଏ କରବେ ଘରେ। ଦେଖୁନ୍, ଏଇଟା ଦୁଇଟା ସିଟି ଦେଲା କି ହେଇଗଲାନ ରେଡ଼ି। ଗରମ ଭାତରେ ତ ବହୁତ ଟେଷ୍ଟ ଲାଗ୍ବା ଦେଶୀ କୁକୁଡ଼ା ଝୋଲ। ଦେଖୁନ୍, କେତେ ବଢ଼ିଆ ହେଇଛେ। ରେଡ଼ି ହେଇଗଲାନ। ରହୁଛେ, ଜୟ ଜଗନ୍ନାଥ।